ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେ ଆପଣମାନଙ୍କର ସାମ୍ନାଥି କିଛି ନୂଆ ତଥ୍ୟ ନେଇକିରି, ନୂଆ ପ୍ରସଙ୍ଗ ନେଇକିରି। ଆଉ ସବୁବେଲେ ମୁଇଁ ସବୁ ଆପଣମାନଙ୍କ ସାମ୍ନାଥି ସେ ସବୁ ପ୍ରସଙ୍ଗ ନେଇକିରି ଆଏସି, ଯେନ୍ତା ମୁଖ୍ୟ ଧାରାର ଗଣମାଧ୍ୟମନୁ ବଞ୍ଚି ଯାଇସି ୟା ବିଶେଷ ବିଶ୍ଳେଷଣ ନି ପାଏ, ଯେନ୍ତା କି ଉଚିତ ସ୍ଥାନ ନି ପାଏ, ସେ ସବୁ ଖବର ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଏସି। ଆଉ ଯେନ୍ତା ଗୁଟେ ପ୍ରସଙ୍ଗ ମୁଇଁ ଆପଣମାନଙ୍କର ସାମ୍ନାଥି ନେଇକିରି ଆଇଛେଁ ଦର୍ଶକ ବନ୍ଧୁ, ଆପଣ ଜାନୁଥିବେ ଦର୍ଶକ ବନ୍ଧୁ ଯେ କରପ୍ସନଟା ଦୁସରା ଜାଗାଥି ଯେନ୍ତା ବଢ଼ି ଯାଇଛେ, ଯେତେ ଆମର୍ ଦେଶଥି ଆପଣ ଦେଖୁଥିବେ ସବୁଆଡ଼େ କରପ୍ସନଟା କେନ୍ତା ବ୍ୟାପି ଯାଇଛେ। ଆମର୍ ଅଞ୍ଚଳଟା ବି ଦର୍ଶକ ବନ୍ଧୁ କରପ୍ସନ ନିଶ୍ଚିତ ଭାବରେ ବଞ୍ଚି ନି ପାରେ। ତାର୍ ଉଦାହରଣ ମୁଇଁ ସବୁବେଲେ ଆପଣମାନକେ ଦେଇଛେଁ। ନିଶ୍ଚିତ ଭାବରେ ଆପଣ ଦେଖୁଥିବେ, ସମସ୍ୟା ଭିତ୍ତିକ ହଉ କି ବିଭିନ୍ନ କାର୍ଯ୍ୟାଳୟରେ, ମାନେ ଅନୈତିକ ଉପାୟରେ ଯେନ୍ତା କାମ ସବୁ ଚାଲୁଛେ, କେନ୍ତା, ମାନେ ଠିକାଦାର ପୋଷା ହଉଛେ ନୁ ବିଭିନ୍ନ ସମସ୍ୟା ରାସ୍ତାଘାଟ ନୁ ମୁଇଁ ଆପଣମାନଙ୍କ ସାମ୍ନାଥି ନେଇକିରି ଆସିଛେଁ। ଆଉ କେନ୍ତା ସରକାରୀ ଅଧିକାରୀମାନେ ହାତ ବାନ୍ଧିକିରି ବସିଛନ୍, ସେ ବିଷୟରେ ମୁଇଁ ନିଶ୍ଚିତ ଭାବରେ ଆପଣକେ ଅବଗତ କରେଇଛେଁ। ଆଜ୍ ଯେନ୍ତା ଗୁଟେ ପ୍ରସଙ୍ଗ ବିଷୟରେ କଥା ହେମା, ଯେନ୍ତା କି କହେଲି କରପ୍ସନ। ଦେଖୁନ୍ ତ, ଆମର୍ ଇନେ ସୁନ୍ଦରଗଡ଼େ ମାନେ ମାଫିଆ, ବିଭିନ୍ନ ମାଫିଆ ବହୁତ ମାତ୍ରାରେ ସକ୍ରିୟ ଅଛନ୍। ସେଟା ଆପଣ ଭୂମି ମାଫିଆ ହଉନ୍, ଯେନ୍ ମାନେ କି ସରକାରୀ ଜମିକେ ହଡ଼ପ କରିକିରି ମାଡ଼ି ବସିକିରି ବିଭିନ୍ନ କୋଠା ସବୁ ନିର୍ମାଣ କରି ପକଉଛନ୍, କି ସେଟା ମଦ ମାଫିଆ ହଉ, ତାର ଜ୍ୱଳନ୍ତ ଉଦାହରଣ କିଛି ଦିନ ଆଗରୁ ଆପଣ ନିଶ୍ଚିତ ଭାବରେ ପାଇପାରିଥିବେ, କି ଆପଣ ଦେଖୁନ୍ ଜମି ମାଫିଆ ହଉନ୍, ଯେନ୍ ମାନେ ଲୋକର ଜମିନକେ ସେ ମାଲିକ ନି ଜାନିକିରି ବିକି ଦଉନ୍, ମାନେ ହେନ୍ତା ସବୁ ମାନେ ବହୁତ ସକ୍ରିୟ ଅଛନ୍। ଯେନ୍ତା କି କୋଇଲା ମାଫିଆ, ନିଶ୍ଚିତ ଭାବରେ ଆପଣ ଦେଖୁଥିବେ ଯେ କାଲ ପରଦିନ ଗୁଟେ ରେଡ୍ ଚାଲିଛେ, ଯେନ୍ତା ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟର, କୋଇଲା ମାଫିଆ, କୋଇଲା ବିଜନେସମ୍ୟାନ ଉପରେ କେନ୍ତା ରେଡ୍ ହଉଛେ ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟର। ତାନୁ ଯେନ୍ତା କି ଆପଣଙ୍କ କୋଇଲା ବିଷୟରେ ତ, ମାନେ ଏପିସୋଡ ପରେ ଏପିସୋଡ ହେଇଯିବା ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆପଣ ଦେଖୁଥିବେ କୋଇଲା ମାଫିଆ ଆଉ କେନ୍ତା ସକ୍ରିୟ ଅଛନ୍। ଯେନ୍ତା ବିଗତ ଦିନ ଗଲା ଶିବରାତ୍ରି ବେଲେ ଯେନ୍ତା ମୁଇଁ MCL ନେ ନ୍ୟୁଜ୍ କରିକେ ଯେ ଯାଇଥିଲି, ଆଉ ସେନେ ପୁଞ୍ଜିପତି କୋଇଲା ମାଫିଆ ସବୁ କେନ୍ତା ମୋର୍ ଉପରେ ଆକ୍ରମଣ କରିଥିଲେ, ନିଶ୍ଚିତ ଭାବରେ ମୁଇଁ ସେନୁ ଆପଣକେ ଲାଇଭ୍ ଭିଡ଼ିଓ ବି ଦେଇଥିଲି, ତାର୍ ବାଦ କେସ୍ ବି କରଲି, କିନ୍ତୁ ସେ କେସ୍ ତ କିଛି ନି ହେଲା। ନିଶ୍ଚିତ ଭାବରେ ଆପଣ ଜାନୁଥିବେ ଯେ ମାନେ କୋଇଲା ମାଫିଆ ମାନଙ୍କର କେତେ ଜୋର ଅଛେ ଆମର୍ ସୁନ୍ଦରଗଡ଼େ। ନିଶ୍ଚିତ ଭାବରେ ସେଥିର୍ ଲାଗି ମୁଇଁ ଦେଇଥିବାର କେସ୍ର ହୁଏତ କିଛି ନି ହେଲା। ହେନ୍ତା ଆପଣ ଦେଖବେ ଯେ ଯେନ୍ତା ବାଏଲ ମାଫିଆ ମାନେ ବି ପୁରା ସକ୍ରିୟ ଅଛନ୍ ଆମର୍ ଦେଶରେ। ଖାଲି ଆମର୍, ସରି, ଆମର୍ ସୁନ୍ଦରଗଡ଼ ଅଞ୍ଚଳ ଥି ଖାଲି ସକ୍ରିୟ ଇଟା କୁହାଯାଇ ନି ପାରେ। ସାରା ଦେଶରେ ବିଭିନ୍ନ ଅଞ୍ଚଳରେ, ବିଭିନ୍ନ ରାଜ୍ୟରେ ଆପଣ ନିଶ୍ଚିତ ଭାବରେ ଦେଖୁଥିବେ ଯେ ସେଣ୍ଡ ମାଫିଆ, ବାଏଲ ମାଫିଆ ମାନେ କେତେ ସକ୍ରିୟ ଅଛନ୍। ଆମର୍ ରାଜ୍ୟରେ ବି ଦେଖୁଥିବେ ଯେ କେତେବେଲେ RI, ତହସିଲଦାର ମାନେ ଯେତେବେଲେ ଯାଉଛନ୍ ରେଡ୍ କରି, ସେତେବେଲେ ମାନେ ବେବାକ ହେଇକିରି ମାନେ ବାଏଲ ମାଫିଆ ମାନେ ତାଙ୍କର୍ ଉପରେ ଆକ୍ରମଣ କରୁଛନ୍। ଦର୍ଶକ ବନ୍ଧୁ, ଇଟା ଆମର୍ ଦେଶରେ ବିଭିନ୍ନ ଅଞ୍ଚଳରେ ଦେଖାଯାଉଛେ। ଆମର୍ ସୁନ୍ଦରଗଡ଼ ବି ବିଭିନ୍ନ ଜାଗାରେ ବାଏଲ ମାଫିଆ ମାନେ ପୁରା ସକ୍ରିୟ ଅଛନ୍। ଆମର୍ ସୁନ୍ଦରଗଡ଼ ଟାଉନ ଅଞ୍ଚଳ କହୁନ୍ କି ଆପଣଙ୍କର ସବଡେଗା 17ଟା ବ୍ଲକରେ ବି ଯଦି ଦେଖବେ, ଯେନ୍ତା ଇଟା ଆପଣଙ୍କର ବିଭିନ୍ନ ତହସିଲ ଅଣ୍ଡରରେ ଇଟା ସବୁ ନିଲାମ ହେସି ବାଲଘାଟ ସବୁ, ଯେନେ ବି ବାଲଘାଟ ଅଛେ। ଆପଣ ବିଗତ ଦିନ ଥି ଦେଖିଥିବେ, ଆମେ ବଣେଇ ଅଞ୍ଚଳର ଗୁଟେ ନ୍ୟୁଜ୍ କରିଥିମା, ବାଏଲ ମାଫିଆ ମାନେ କେନ୍ତା ସକ୍ରିୟ ଅଛନ୍ କହିକିରି। ତାନୁ ଦେଖବେ ଯେନ୍ତା ବିଗତ ଦିନ ଥି ଯେନ୍ତା ସ୍ପେସିଆଲ ଟାସ୍କ ଫୋର୍ସ ଆଇଥିଲା ଓଡ଼ିଶା ଗଭର୍ନମେଣ୍ଟର, ଆଉ ସେ ମାନେ ଛାପା ମାରିଥିଲା, ବହୁତ ଗୁଡ଼େ ଗାଡ଼ି ବି ଜବତ ହେଇଥିଲା ନିଶ୍ଚିତ ଭାବରେ। କିନ୍ତୁ ହେଲେ ବି ଆଜି ତକ୍ ବାଏଲ ମାଫିଆ ମାନେ ପୁରାପୁରି ସକ୍ରିୟ ଅଛନ୍। ଦର୍ଶକ ବନ୍ଧୁ, ଆପଣ ବିଭିନ୍ନ ସମୟରେ ବିଭିନ୍ନ ଖବର କାଗଜରେ, ଗଣମାଧ୍ୟମରେ ଦେଖିକେ ଯେ ପାଉଥିବେ। ଆପଣ ଦେଖୁନ୍, ବାଏଲ କହିଲେ ଆମେ ସାମାନ୍ୟ କଥା କହୁଛୁଁ, କିଏ ଯଦି ଘର ବନେଇକେ ଯେ ଯାଉଛେ, ହେଲେ ଦେଖବେ ତାକେ ବାଏଲ ବାବଦରେ କେତେ ଖର୍ଚ୍ଚା କରିକେ ଯେ ପଡୁଛେ। ଏଖନ ଦେଖୁନ୍, ରୟାଲିଟି ବାବଦଟା ବହୁତ ବଢ଼ି ଯାଇଛେ, ସରକାର ବଢ଼େଇ ଦେଇଛେ ନିଶ୍ଚିତ ଭାବରେ। କିନ୍ତୁ ଆପଣ ଯେନ୍ ଗାଡ଼ି ବି ବାଏଲ ବହୁଛେ, ଆଁଖ ମୁଜିକିରି, ସେଟା ଟ୍ରାକ୍ଟର ହଉ କି ବଡ଼ ଗାଡ଼ି ହଉ, ଆପଣ ଯଦି ଧରି ଦେବେ, ହେଲେ ନିଶ୍ଚିତ ଭାବରେ ତାଙ୍କର ରୟାଲିଟି ପେପର ଗଡ଼ବଡ଼ ପାଇବେ। କାଏଁଯେ କି ଆପଣ ଯେନ୍ ଉଦାହରଣ ମୁଇଁ ଦେଖୁଛେଁ, ଆଜ୍ ଯେନ୍ ପେପରରେ ପଢ଼ଲି, ଯେନ୍ତା କି ଏରଗାପିଠା ନେ ଯେନ୍ ବାଏଲ ଘାଟ, ଯେନ୍ଟା କି ନିଲାମ ହେଇଛେ, ସେଟା ମୁଇଁ ଯାହା ଦେଖଲି, ରେମୁଣ୍ଡା ବାଏଲ ଘାଟ ନୁ ଅନୈତିକ ଭାବରେ, ମାନେ ଅସାଧୁ ଉପାୟରେ ସେନୁ ଉଠା ହଉଛେ। ଗାଁର ଲୋକ ବି ବିରୋଧ କରିଥିଲେ। ମତେ ନିଶ୍ଚିତ ଭାବରେ ତାର ଫୁଟେଜ ବି ମୋର୍ ନିକେ ପହଞ୍ଚିଥିଲା, କିନ୍ତୁ ଯେହେତୁ ସେ ଫୁଟେଜଟା ମାନେ ଟିକେ କମ୍ ଟାଇମର ଥିଲା, ମୁଇଁ ଆପଣକେ ସେଟା ଦେଖେଇ ନି ପାରେ। କିନ୍ତୁ ନିଶ୍ଚିତ ଭାବରେ ମନେ ପହଞ୍ଚିଥିଲା ଆଉ ଆଜ୍ ସେଟା ପେପରରେ ବାହାରିଛେ ଯେ ଗାଁ ଲୋକ ବିରୋଧ କରୁଛନ୍ କହିକିରି। ନିଶ୍ଚିତ ଭାବରେ ଇନେ ମାନେ ରାଜସ୍ୱ ବିଭାଗର ଯେନ୍ ହାତ୍ ବାନ୍ଧିକିରି ବସିଛନ୍, ତାଙ୍କର୍ ନିଶ୍ଚିତ ଭାବରେ ଦୋଷ ଅଛେ। ରାଜସ୍ୱ ବିଭାଗକେ ବି ହାତ୍ ମାନେ ଯୁଡ଼ିକିରି ବସବାର୍ କାରଣ ଅଛେ ଦର୍ଶକ ବନ୍ଧୁ। ଆମର୍ ଇନେ ପିସି ଆଉ ସିସି କାରବାରଟା ବହୁତ ମାନେ ଜୋର ଧରିଛେ। ହେଥିର୍ ଲାଗି ସ୍ଥାନୀୟ ଆରଆଇ ହଉନ୍ କି ତହସିଲଦାର ମାନେ ଆଁଖ୍ ମୁଜି ଦଉଛନ୍। ନାଇଁ ତ ସବୁବେଲେ ଆଁଖ୍ ମୁଜିକିରି ବି ଆପଣ ଯଦି ରୋଡ ସେ ଯାଉଥିବେ, ବାଇଲ୍ ଗାଡ଼ି ଯାଉଥିବା ଦର୍ଶକ ବନ୍ଧୁ, ଆପଣ ଅଟକେଇ ଦେବେ, ହେଲେ ନିଶ୍ଚିତ ଭାବରେ ଆପଣ ଦେଖିକେ ଯେ ପାଇବେ ଯେ ଇଲିଗାଲ ବାଇଲ୍ ନିଶ୍ଚିତ ଭାବରେ ଥିବା। ଅନେକ ଆମେ ତ 2-4 ଦିନ ଆଗରୁ ଆମର ଏସଏଚ୍ 10ରେ ଯାଉଥିଲୁ, ଆଉ ଗୁଟେ ଗାଡ଼ିଟା ଆପଣଙ୍କର ଲୁହୁରା ଢିପା ଆଡ଼ୁ ବାଇଲ୍ ବୁହିକିରି ଆଉଥିଲା ଦର୍ଶକ ବନ୍ଧୁ। ଭାବୁନ୍ ଯେ ଲୁହୁରା ଢିପା ଆଡ଼ୁ ଯେନ୍ ମାନେ ବଡ଼ ହାଇୱା ଗାଡ଼ିରେ ବାଇଲ୍ କେନ୍ଦୁ ଆସୁଛେ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଏନ୍ତା ଅନେକ ଜାଗାରେ ଆପଣ ଦେଖବେ ଯେନେ କି ବାଇଲ୍ ଘାଟ ନିଲାମ ହେଇଛେ, କିନ୍ତୁ ସେନେ ବଡ଼ ଯେନ୍ତା କି ଜେସିବି, ଯେନ୍ତା ଡିଗର ମେସିନ୍ ଯେନେ ଏଲାଉ ନିନ, ସେ ଜାଗାରେ ବି ଜେସିବି ଲଗେଇକିରି ମାନେ ଯେତେ ସ୍କୋୟାର ଫୁଟ ବାଇଲ୍ ନିଲାମ ହେଇଛେ ତାନୁ ଅଧିକ ସ୍କୋୟାର ଫୁଟ ତ ଛାଡ଼ି ଦଉନ୍, ଯେନ୍ ଘାଟ ଥି ବାଇଲ୍ ନିଲାମ ହେଇଛେ, ଯେନ୍ ଘାଟର ସେନୁ ବି ଯାଇକିରି ଅଲଗା ଘାଟନୁ ମାନେ ବାଇଲ୍ ମାଫିଆ ବାଇଲ୍ ଆରାମ ସେ ନିରଙ୍କୁଶ ଭାବରେ ଉଠେଇକିରି ନଉଛନ୍, କିନ୍ତୁ ତାଙ୍କେ କହି କାଜେ କେହି ନିନ। ନିଶ୍ଚିତ ଭାବରେ ଯେନ୍ତା କି ମୁଇଁ ତିନିଟା ସବ୍ ଡିଭିଜନ ଥି ତିନିଟା ଉପଜିଲ୍ଲାପାଳ ଅଛନ୍, ସେମାନେ ରାଜସ୍ୱ ବିଭାଗର ଦାୟିତ୍ୱରେ ଅଛନ୍। ନିଶ୍ଚିତ ଭାବରେ ତାଙ୍କର ଅଣ୍ଡର ଥି ତାଙ୍କର ଏରିଆର ତହସିଲଦାର ନୁ ନେଇକିରି ବିଭିନ୍ନ ଆରଆଇ ମାନେ ବି ତାଙ୍କର ଏରିଆର ଅଛନ୍, କିନ୍ତୁ ସମସ୍ତେ ମାନେ କେତେବେଲେ କିଏ ପଇସା ଯଦି ନି ଖାଉଛେ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଝନେ ଆରଆଇ କି ଝନେ ତହସିଲଦାର ଯାଇକିରି ବାଇଲ୍ ମାଫିଆକେ ଅଟକାବାରଟା ଗୁଟେ କଡ଼ା ପାଠ ହେ ଦର୍ଶକ ବନ୍ଧୁ। କେତେବେଲେ ଆମେ ନଜିର ଅଛେ ଯେ ମାନେ ବିଭିନ୍ନ ଜାଗାରେ ଯେନ୍ତା ବାଇଲ୍ ମାଫିଆକେ ଯଦି କିଏ ଧରିକେ ଯାଉଛନ୍, ସେମାନେ ଗାଡ଼ି ବି ଚଢ଼ାବାର୍ ଥି ବାଇଲ୍ ମାଫିଆ ମାନେ ସରକାରୀ ଅଫିସର ମାନଙ୍କର ଉପରେ ପଛଘୁଞ୍ଚା ନି ଦେବା ଦର୍ଶକ ବନ୍ଧୁ। ଇଟା ନଜିର ଅଛେ, ଇଟା କିଛି ନୂଆ କଥା ନୁହେଁ। ହେଥିର୍ ଲାଗି ମାନେ ସ୍ପେସିଆଲ ଫୋର୍ସ ନି ହେଲେ ସେମାନେ ଯାଇ ନି ପାରନ୍, ଆଉ ସେ ବାଇଲ୍ ଗାଡ଼ିକେ ରେଡ୍ ମାରି ନି ପାରନ୍। ଯଦି ଆରଆଇ ଯାଉଛେ ଏକଲା ଯାଇକିରି ଯଦି ରେଡ୍ ମାରବି କହୁଛେ ବାଇଲ୍ ଗାଡ଼ିକେ, ନିଶ୍ଚିତ ଭାବରେ ତାକେ ଅସୁବିଧା ହେବା, ତାଙ୍କର ନେ ଫୋର୍ସ ନିନ। ଜଣେ ଆରଆଇ ଏକଲା ଯାଇକିରି ବାଇଲ୍ ଗାଡ଼ି ଧରବାରଟା ବି ଇମ୍ପସିବୁଲ କଥା ହେ। କାହିଁକି ବାଇଲ୍ ଘାଟର କଥା ଆମେ ଜାନୁଛୁ, ନଦୀ ଥି କିଏ କାହାକେ ଗାଡ଼ି ଚଘେଇ ଦେବା ବି ସେଟା ଗୁଟେ ଆକ୍ସିଡେଣ୍ଟ ହିସାବରେ ବି ମାନେ ଡିକ୍ଲେୟାର ହେଇଯିବା ଦର୍ଶକ ବନ୍ଧୁ, କେହି କିଛି କରି ନି ପାରନ୍। କାହିଁକି ଆମର ସିଷ୍ଟମ ହିଁ ଏନ୍ତା ଅଛେ। ମୁଇଁ ଖାଲି ନା ଆପଣଙ୍କର ସାମ୍ନା ଥି ଇ କଥାଟା ନେଇକିରି ଆଇଛେଁ ଯେ ଦର୍ଶକ ବନ୍ଧୁ, ଦେଖୁନ୍ ଯେ କେନ୍ ପ୍ରକାର ବାଇଲ୍ ମାଫିଆ ମାନେ ଆମର ସୁନ୍ଦରଗଡ଼େ ସକ୍ରିୟ ଅଛନ୍। ଆପଣ ଭାବୁଥିବେ ବାଇଲ୍ଟା ଗୁଟେ ଛୋଟ ମୋଟ ବ୍ୟବସାୟ କହିକିରି, କିନ୍ତୁ ବାଇଲ୍ରେ ବି କୋଟି କୋଟି ଟଙ୍କା ବାଇଲ୍ ବ୍ୟବସାୟୀ ମାନେ ଅନୈତିକ ଉପାୟରେ ବାଇଲ୍ ବ୍ୟବସାୟୀ ମାନେ ଯେନ୍ ବାଇଲ୍ ମାଫିଆ ମାନେ ଅଛନ୍, କେନ୍ତା ପଇସା କମଉଛନ୍, ଆପଣ ନିଶ୍ଚିତ ଭାବରେ ଜାନି ପାରୁଥିବେ ଯେ କୋଟି କୋଟି ଟଙ୍କା ଖାଲି ସେମାନେ କମଉଛନ୍ କହିକିରି ନି, ନିଶ୍ଚିତ ଭାବରେ ସରକାରୀ ଅଧିକାରୀ ମାନକେ ବି ମାନେ ବାଣ୍ଟୁଥିବେ। ଏଇଟା କିଛି ମାନେ ଲୁକାବାର କଥା ନୁହେଁ ଦର୍ଶକ ବନ୍ଧୁ, ସମସ୍ତେ ଜାନୁଛନ୍, ସମସ୍ତେ ଜାନୁଛନ୍ ଯେ ଇ ପ୍ରକାର ଅନୈତିକ କାମ ବିଭିନ୍ନ ସ୍ତରରେ ଚାଲିଛେ। କିନ୍ତୁ ଆମକେ କହି ପଡ଼ସି ଦର୍ଶକ ବନ୍ଧୁ, ଆମେ ସାମ୍ବାଦିକ, ଆମେ କାହାରି ଯେନ୍ଟା କଥା ଆମକେ ଲୋକ୍ କହୁଛନ୍, ଯେନ୍ ଅଭିଯୋଗ ଆମର୍ ସାମ୍ନା ଥି ଆସୁଛେ, ଯେନ୍ଟା ଆମକେ ସତ୍ ଲାଗୁଛେ ଆଉ ସତ୍ ହି କଥା ଏ ଯେ ବିଭିନ୍ନ ଅଞ୍ଚଳରେ ଆପଣ ଇବ୍ ନଦୀ ତରା ଥି ଯାଇ ଦେଖୁନ୍, ଆପଣ ବାଇଲସଙ୍କରାନୁ ନେଇକରି ଆପଣଙ୍କର ଭସ୍ମା ଯାଏ ଇବ୍ ନଦୀ ଥି କାଣା ଆଉ ଯେନ୍ କେନ୍ ଯଦି ଜୋର୍ ଫୋର୍ ନଲା ଫଲା ଅଛେ, ସେନୁ ବି ଇଲିଗାଲ ଉପାୟରେ ମାନେ ବାଇଲ୍ ଚୁରି ହଉଛେ ଆଉ ଦୁସରା ରାଜ୍ୟକେ ବି ଯାଉଛେ, ଦୁସରା ଜିଲ୍ଲାକେ ବି ଯାଉଛେ। କିନ୍ତୁ ମାନେ ପ୍ରଶାସନ ଆଁଖ୍ ମୁଜି ଦେବାଟା ଗୁଟେ ମାନେ ବହୁତ ମାନେ ନିନ୍ଦନୀୟ କଥା ଏ। ନିଶ୍ଚିତ ଭାବରେ ବିଭିନ୍ନ ସମୟରେ ଗାଁ ବାଲା ମାନେ ବି ଅଟକଉଛନ୍ ନିଶ୍ଚିତ ଭାବରେ, କିନ୍ତୁ ସେଟା ମାନେ ଗାଁ ବାଲା ଯେତେବେଲେ, ଏଇଟା ବି ସତ୍ କଥା ଏ ଯେ ଯେତେବେଲେ ବାଇଲ୍ ମାଫିଆ ମାନେ ହଉ କି ବିଭିନ୍ନ ମାଫିଆ ମାନେ ଗାଁ ବାଲାକେ ବି ପଇସା ଦେଇ ଦଉଛନ୍, ଗାଁ ବାଲା ବି ଚୁପ୍ ହେଇଯାଉଛନ୍। କିନ୍ତୁ କେତେବେଲେ ଯେତେବେଲେ କଥା ନି ପଟବାର୍, ନିଶ୍ଚିତ ଭାବରେ ସମସ୍ତଙ୍କର ସାମ୍ନା ଥି କଥା ହଉଛେ। ଏଇଟା ବି ଗୁଟେ ସତ୍ କଥା ଏ। ମାନେ ଆମର ସାଧାରଣ ଲୋକନୁ ପ୍ରଶାସନନୁ ନେଇକରି ସମସ୍ତେ ନିଶ୍ଚିତ ଭାବରେ ଆମେ କରପ୍ଟ ହେଇଯାଇଛୁଁ। ଇଟା ନି କହବାର୍ ଯେ ସାମ୍ବାଦିକ ମାନେ ବି ଇନୁ ଅଛୁଆଁ ଅଛନ୍ କହିକିରି। ମୁଇଁ ବିଭିନ୍ନ ସମୟରେ କହୁଛେଁ ଯେ ଭାଗ ବଣ୍ଟା ଯେତେବେଲେ ବାଇଲ୍ ମାଫିଆ ହଉ କି ବିଭିନ୍ନ ମାଫିଆ କହୁଛନ୍, ସାମ୍ବାଦିକ ମାନକେ ବି ଦେଇ ଦଉଛନ୍ ନିଶ୍ଚିତ ଭାବରେ, ହେଥିଲାଗି ସାମ୍ବାଦିକ ମାନେ ବି ଚୁପ୍ ରହିଯାଉଛନ୍ ନିଶ୍ଚିତ ଭାବରେ। କିନ୍ତୁ ହେଲେ ବି ଭଗବାନ ଯେହେତୁ ଅଛନ୍, ହେଥିଲାଗି କଥାଟା ସମସ୍ତଙ୍କର ସାମ୍ନା ଥି ଥରେ ଥରେ ପଲେଇ ଆଉଛେ। ଏଖେନ୍ ବି ଯେନ୍ତା ବିଭିନ୍ନ ଅଞ୍ଚଳରେ ବାଇଲ୍ ଚୁରି କଥା ବିଭିନ୍ନ ପେପରରେ ବି ଆପଣମାନେ ପଢୁଥିବେ ନିଶ୍ଚିତ ଭାବରେ। ଆପଣ ଦେଖୁନ୍ କେନ୍ତା ଆମର ଇନେ ମାଫିଆ ମାନେ ସକ୍ରିୟ ଅଛନ୍। ଯେନ୍ତା ଷ୍ଟାର୍ଟିଂରେ କହେଲି, ବାଇଲ୍ ମାଫିଆନୁ ନେଇକରି, କୋଇଲା ମାଫିଆନୁ ନେଇକରି, ଆପଣ ବିଭିନ୍ନ ମାଫିଆ, ଯେନ୍ଟା ଜମି ମାଫିଆନୁ ନେଇକରି, ଜମି ଦଲାଲନୁ ନେଇକରି ବିଭିନ୍ନ କରପ୍ସନ୍ ଉପାୟରେ ମାନେ ଇନର୍ ଲୋକ୍ ପଇସା କମଉଛନ୍ ଦର୍ଶକ ବନ୍ଧୁ। ଯେନ୍ ମାନେ ଦେଖୁନ୍, ଅଫିସର ମାନେ ଆରାମ ସେ ବସିଛନ୍, ନିଜର ଦାୟିତ୍ୱହୀନତା ପ୍ରକାଶ କରିଦଉଛନ୍ ସମସ୍ତଙ୍କର ଭାବରେ, ନିର୍ଲଜ୍ଜତାର ମାନେ ସୀମା ଲଙ୍ଘି ଦଉଛନ୍। ଆପଣ ଯେନ୍ତା ଦେଖିଲି, ମୁଇଁ କହେଲି ଦର୍ଶକ ବନ୍ଧୁ, ବିଗତ ଦିନରେ ଯେନ୍ତା ଆମର DMFର ପଇସା ଯେନ୍ତା ଖାଉଛନ୍, ବିଭିନ୍ନ ସ୍କୁଲରେ ବି ଲାଗିଛେ। 5T transformation ସମୟରେ ଦେଖବେ ଯେନ୍ତା କି ବିଲ୍ଡିଂ କେନେ ଝଡୁଛେ, ଆପଣଙ୍କର ଛାତ ନୁ କେନେ କାନ୍ଥି ଚଡ଼କୁଛେ, କେନେ କାମ ଇନକମ୍ପ୍ଲିଟ ହେଇକିରି ରହିଛେ। ଆଉ କାଇଲ୍ ଯେନ୍ତା ମୁଇଁ ଆପଣମାନକେ କହିଛେ ଯେ, 14 କୋଟି ଟଙ୍କାର ଯେନ୍ତା 3500 ନୁ ଉର୍ଦ୍ଧ୍ୱ ଯେନ୍ତା କମ୍ପ୍ୟୁଟର କିଣାରେ ଗୁଟେ ଦୁର୍ନୀତିର ଆଶଙ୍କା ଅଛେ। ମୁଇଁ ନି ଜାନବା ଯେ ଆଗାମୀ ଦିନରେ ସେଟା ତଦନ୍ତ ହେବା କି ନି ହୁଏ, କିନ୍ତୁ ଇଟା ହଉଛେ ଯେନ୍ ମାନେ ଅନୈତିକ ଉପାୟରେ ପଇସା କମଉଛନ୍, ବିଭିନ୍ନ ମାଫିଆ, ଟେଣ୍ଡର ମାଫିଆ ହଉନ୍, ବାଏଲ୍ ମାଫିଆ ହଉନ୍, କୋଇଲା ମାଫିଆ ହଉନ୍, ତାଙ୍କେ ନିଶ୍ଚିତ ଭାବରେ ପ୍ରୋତ୍ସାହିତ କରୁଛେ ଯେନ୍ ଇ ପ୍ରଶାସନର ଯେନ୍ କାର୍ଯ୍ୟ ନି କରବାର୍, ଯେନ୍ କଡ଼ା ମାନେ ଦୃଷ୍ଟାନ୍ତମୂଳକ ଯେନ୍ ପଦକ୍ଷେପ ନି ନେବା, ଇଟା ନିଶ୍ଚିତ ଭାବରେ ତାଙ୍କେ ମାନେ ଆହୁରି ପ୍ରୋତ୍ସାହିତ କରୁଛେ ଯେ ଆଗାମୀ ଦିନରେ ସେମାନେ ଆହୁରି ମାନେ ଜୋରଦାର ଉପାୟରେ ପଇସା କମଉଛନ୍, ଲୋକମାନକେ ଡରବାର୍ ନି, ଯାଇକରି ତାଙ୍କର ଘରେ ବି ଧମକଉଛନ୍ ଯଦି କିଏ ଅପୋଜ କରୁଛେ। ବିଭିନ୍ନ ସମୟରେ ବିଭିନ୍ନ ଘଟଣାବଳୀ ଆପଣଙ୍କର ସାମ୍ନା ଥି ଆସୁଛେ। କିନ୍ତୁ ଗୋଟେ ନିର୍ଭୀକ ସାମ୍ବାଦିକ ଅଛନ୍, ଯିଏକି ପେପରରେ ଲେଖୁଛନ୍ ୟା ଟିଭି ମାଧ୍ୟମରେ ଦେଖଉଛନ୍ ୟା ମୋର୍ ମାଧ୍ୟମ, ସରି, ଯେନ୍ତା ମୋର୍ ବାଗିର୍ ଆସିକିରି ୟୁଟ୍ୟୁବ୍ ମାଧ୍ୟମରେ ଆପଣମାନଙ୍କର ସାମ୍ନା ଥି ଖବର ନେଇକିରି ଆସୁଛନ୍ ଦର୍ଶକ ବନ୍ଧୁ। ଆଉ ମୁଇଁ ଇନା କହି କାଏ ଚାହୁଁଛେ, ଯେନ୍ତା କି ବାଏଲ୍ ମାଫିଆ ଯେନ୍ତା ସକ୍ରିୟ ଅଛନ୍ ଆପଣଙ୍କର ଇବ୍ ନଦୀରେ, ଇ ମୁଡ଼ି ନୁ ସେ ମୁଡ଼ି, ନିଶ୍ଚିତ ଭାବରେ ଯେନ୍ ଆମର ଯେ ସ୍ଥାନୀୟ ଜିଲ୍ଲା ପ୍ରଶାସନ ଅଛେ, ତାଙ୍କେ ମୁଇଁ ଅନୁରୋଧ ଅଛେ ଯେ ଇ ମାତ୍ରାରେ କେନ୍ତା ରାଜସ୍ୱ ହାନି ହଉଛେ, ତାର୍ ଉପରେ ଦୃଷ୍ଟି ଦଉନ୍। କେନ୍ତା ସାଧାରଣ ଗୁଟେ ଲୋକ୍ ଯଦି ଘର୍ ବନାବି କହିକିରି ବାଏଲ୍ ଆନି ଯାଉଛେ, ତାର୍ ଉପରେ ମାନେ ନିଶ୍ଚିତ ଭାବରେ RI ଯାଇକିରି ଫାଇନ୍ କରିଦଉଛନ୍। କିନ୍ତୁ ଇ ଯେନ୍ ବାଏଲ୍ ମାଫିଆ ମାନେ, ମାନେ ବଡ଼ ବଡ଼ ଗାଡ଼ି ଥି JCB ଲଗେଇକିରି ଗାଡ଼ି ଲୋଡ୍ କରିକିରି ବାଏଲ୍ ଚୁରଉଛନ୍, ତାଙ୍କେ ଅଙ୍କୁଶ ଲଗେଇକା ଯେ କେହି ନିନ। ଦର୍ଶକ ବନ୍ଧୁ, ଇଟା ହଉଛେ ଆମର ସୁନ୍ଦରଗଡ଼ର ନିଶ୍ଚିତ ଭାବରେ ଗୁଟେ ମାନେ ବାସ୍ତବିକ କଥା ଦର୍ଶକ ବନ୍ଧୁ, ପୁରା ସତ୍ କଥା, ଯେନ୍ଟା କି ସମସ୍ତେ ଆପଣ ବି ରାଜି ହେବେ, ହଁ କହେବେ, ମୁଇଁ ବି ହଁ କହୁଛେଁ, କାଏଁଯେ କି ଇଟା ସତ୍ କଥା ଯେ ଗରିବ ଲୋକ୍ ଉପରେ ମାନେ ସରକାର ବି ଅଙ୍କୁଶ କର୍ସି, କିନ୍ତୁ ଇ ଯେନ୍ ମାଫିଆ ମାନଙ୍କର ଉପରେ ସରକାର ଅଙ୍କୁଶ କର୍ବାର୍ ଥି ମାନେ କାଁ ଯେ ପଛଘୁଞ୍ଚା ଦେସି, ଇଟା ମାନେ ବୁଝବାର୍ ଲାଗି ଆପଣକେ ବେଶୀ ମେହନତ କରି ନି ପଡ଼େ ଦର୍ଶକ ବନ୍ଧୁ। ଆଗାମୀ ଦିନରେ ଫେର୍ କଥା ହେମା ଦର୍ଶକ ବନ୍ଧୁ ଯେ ବାଏଲ୍ ମାଫିଆ ମାନେ ସକ୍ରିୟ ରହେବେ କି ନି ରହନ୍, କୋଇଲା ମାଫିଆ ମାନେ ସକ୍ରିୟ ରହେବେ କି ନି ରହନ୍, ଆଉ ବିଭିନ୍ନ ଘଟଣାବଳୀ ଯେନ୍ତା ମାଫିଆ ମାନେ କେନ୍ତା ଆମର ସୁନ୍ଦରଗଡ଼ ରାଜୁତି କରୁଛନ୍, ତାର୍ ଉପରେ ନିଶ୍ଚିତ ଭାବରେ ଆଗାମୀ ଦିନରେ କଥା ହେମା। ଆଜ୍ ଏତ୍କିରେ ରହେବି, କିନ୍ତୁ ଦର୍ଶକ ବନ୍ଧୁ, ଯିବାର ଆଗରୁ ଗୁଟେ କଥା କହେବି, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ନିଶ୍ଚିତ ଭାବରେ ଫେସବୁକ୍ରେ ସେୟାର କରୁନ୍, ଆଉ ୟୁଟ୍ୟୁବ୍ର ଲିଙ୍କ୍କେ ବି ସେୟାର କରୁନ୍। ଆଉ ଆପଣ ଯଦି ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହିକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କଲେ ଆଗାମୀ ଦିନରେ 2024 ଇଲେକ୍ସନ୍ ଅଛେ, ଟିକି ନିକି ଖବର ଆପଣଙ୍କର ସାମ୍ନା ଥି ମୁଇଁ ନିରପେକ୍ଷ ନିର୍ଭୀକ ଭାବରେ ନେଇକିରି ଆଇବି। ଆପଣମାନେ ଖାଲି ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍ ୟୁଟ୍ୟୁବ୍ ମାଧ୍ୟମରେ। ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।